ଆକାଶବାଣୀ ସମ୍ବଲପୁର, ଆଞ୍ଚଲିକ ଖବର, ପଢୁଛନ୍ ସୁପ୍ରୀତି ମିଶ୍ର। ଜୁହାର। ପହେଲା ମୁଖିଆ ଖବର। ରାଜ୍ୟର ଶିକ୍ଷାନୁଷ୍ଠାନମାନକେ ବନ୍ଦେ ମାତରମ୍‌ର 150 ବଛର ପୂର୍ତ୍ତି ପାଲନ ଅବସରେ ହେବା ଖାସ୍ କାର୍ଯ୍ୟକ୍ରମ। କଟକର ଐତିହାସିକ ବାଲିଯାତ୍ରା ଆଏବା କାଲିଠାନୁ ହେବା ମୂଲ। ଉଦ୍ଘାଟନ କରବେ ମୁଖ୍ୟମନ୍ତ୍ରୀ। ପୁରୀ ଶ୍ରୀମନ୍ଦିରନ ଲକ୍ଷ୍ମୀ ନୃସିଂହ ବେଶଥି ଦର୍ଶନ ଦେଲେ ମହାପ୍ରଭୁ। କାର୍ତ୍ତିକ ପୁନେଇ ଲାଗି ସାରା ରାଇଜେ ଉଷ୍ନାକି। ଆଉର୍ ନୂଆପଡ଼ା ବିଧାନସଭା ଉପନିର୍ବାଚନଥି ନିୟୋଜିତ କର୍ମଚାରୀମାନକର ସ୍ୱାସ୍ଥ୍ୟ ସେବା ସୁନିଶ୍ଚିତ କରବାରକେ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀଙ୍କର ନିର୍ଦ୍ଦେଶ। ଏଥର ପୂରା ଖବର। ସ୍ୱାଧୀନତା ଆନ୍ଦୋଳନର ମୂଲ୍ୟବୋଧ ସାଙ୍ଗେ ଜୁଆନ ପିଢ଼ି ଆଉ ଛାତ୍ରଛାତ୍ରୀମାନକୁ ଜୁଡ଼ବାର୍ ଲାଗି ଆଏବା ଶୁକ୍ରବାର ଦିନ ରାଷ୍ଟ୍ରୀୟ ସଙ୍ଗୀତ ବନ୍ଦେ ମାତରମ୍‌ର 150 ବଛର ପୂର୍ତ୍ତି ପାଲନ କରାଯିବା। ବଙ୍କିମ ଚନ୍ଦ୍ର ଚଟ୍ଟୋପାଧ୍ୟାୟଙ୍କର ଲିଖିତ ଇ କବିତାକେ 1896 ମସିହା ବେଲକେ ଗୁରୁଦେବ ରବୀନ୍ଦ୍ରନାଥ ଟେଗୋର ପହେଲା କରି ଗାଇଥିଲେ। ଇ ଗୀତ୍ ପରାଧୀନ ଭାରତନ ଦେଶବାସୀ ଆଉ ସ୍ୱାଧୀନତା ସଂଗ୍ରାମୀମାନକର ଭିତରେ ନୂଆ ଫୁର୍ତ୍ତି ଆଉ ଆତ୍ମବିଶ୍ୱାସ ଭରି ଦେଇଥିଲା। ଆକାଶବାଣୀର ମନ୍ କି ବାତ୍ କାର୍ଯ୍ୟକ୍ରମର 127 ନମ୍ବର ସଂସ୍କରଣଥି ଦେଶବାସୀଙ୍କୁ ସମ୍ବୋଧିତ କରିକରି ପ୍ରଧାନମନ୍ତ୍ରୀ କହିଥିଲେ, ବନ୍ଦେ ମାତରମ୍‌ର ଧୁନ୍ 140 କୋଟି ଭାରତୀୟଙ୍କର ଭିତରେ ଏକତାର ଶକ୍ତି ଭରିଦେସି। ବନ୍ଦେ ମାତରମ୍‌ର 150 ବଛର ପୂର୍ତ୍ତି ଉତ୍ସବକେ ସ୍ମରଣୀୟ କରବାର୍ ଲାଗି ପ୍ରଧାନମନ୍ତ୍ରୀ ଶ୍ରୀ ମୋଦି ସମକୁ ଆହ୍ୱାନ ଦେଇଛନ୍। राष्ट्रभक्ति, माँ भारती से प्रेम, ये अगर शब्दों से परे की भावना है, तो वंदे मातरम उस अमूर्त भावना को साकार स्वर देने वाला गीत। इसकी रचना बंकिम चंद्र चट्टोपाध्याय जी ने सदियों की गुलामी से शिथिल हो भारत में नए प्राण फूंकने के लिए की। वंदे मातरम भले ही 19वीं शताब्दी में लिखा गया था, लेकिन इसकी भावना भारत की हजारों वर्ष पुरानी अमर चेतना से जुड़ी। ଓଡ଼ିଆ ଭାଷା, ସାହିତ୍ୟ, ସଂସ୍କୃତି ବିଭାଗ ତରଫୁ ବନ୍ଦେ ମାତରମ୍‌ର 150 ବଛର ପୂର୍ତ୍ତି ପାଲନ କରବାର୍ ଲାଗି ବିଦ୍ୟାଳୟ, ଗଣଶିକ୍ଷା ବିଭାଗ ଆଉ ଉଚ୍ଚଶିକ୍ଷା ବିଭାଗକେ ଚିଠି କରାଯାଇଛି। ଇ ଅବସରେ ବିଦ୍ୟାଳୟ ଆଉ କଲେଜମାନକେ ଛାତ୍ରଛାତ୍ରୀମାନେ ବନ୍ଦେ ମାତରମ୍ ଗାଏବେ। ଭାରତୀୟ ନିର୍ବାଚନ ଆୟୋଗ ତରଫୁ ନଅଟା ରାଜ୍ୟ ଆଉ ତିନିଟା କେନ୍ଦ୍ରଶାସିତ ଅଞ୍ଚଳନ ଆଏଜଠାନୁ ଭୋଟର ତାଲିକାର ସ୍ୱତନ୍ତ୍ର ସଘନ ସଂଶୋଧନ, ଏସ୍ଆଇଆର୍, 2 ନମ୍ବର ଖେପ୍ ମୂଲ କରାଯାଇଛି। ଇ ଖେପେ 51 କୋଟି ଭୋଟରକୁ ସାମିଲ କରାଯିବା। ଇ ଅଭିଯାନ ଡିସେମ୍ବର 9 ତାରିଖ ତକ୍ ଚାଲବା। ସୂଚନା ଅନୁସାରେ 2026 ଫେବୃଆରୀ 7 ତାରିଖ ସଂଶୋଧନ ଉତରୁ ଚୂଡ଼ାନ୍ତ ଭୋଟର ତାଲିକା ବାହାରବା। ବିହାରନ ପହେଲା ଖେପେ ଏସ୍ଆଇଆର୍ ଲାଗୁ କରିକିରି 7 କୋଟି 42 ଲାଖ ଭୋଟରଙ୍କର ତାଲିକାଥି ସଂଶୋଧନ କରାଯାଇଛି। ଭାରତର ସଡ଼କ ଭିତ୍ତିଭୂମିର ବିକାଶ ଲକ୍ଷ୍ୟଥି ଆଏବା ଗୁରୁବାର ଦିନୁ ଭୁବନେଶ୍ୱର ଜନତା ମଇଦାନଠାନେ 84 ନମ୍ବର ଇଣ୍ଡିଆନ ରୋଡ କଂଗ୍ରେସ ସମ୍ମିଳନୀ ମୂଲ ହେବା। କେନ୍ଦ୍ର ସଡ଼କ ପରିବହନ ଆଉ ରାଜପଥ ମନ୍ତ୍ରୀ ନୀତିନ ଗଡ଼କରୀ କାର୍ଯ୍ୟକ୍ରମକେ ଉଦ୍ଘାଟନ କରବେ। 5 ଦିନ ଧରିକିରି ହେବାରକେ ଥିବା ଇ ସମ୍ମିଳନୀଥି ସଡ଼କ ଭିତ୍ତିଭୂମି ଉନ୍ନତିକରଣ ଆଉ ନୂଆ କାର୍ଯ୍ୟକୌଶଳ ବାବଦେ ଆଲୋଚନା କରାଯିବା। ଦେଶର ଭିନ୍ ଭିନ୍ ଜାଗାନୁ ବିଶେଷଜ୍ଞ, ବୈଜ୍ଞାନିକ, ସଡ଼କ ଯନ୍ତ୍ରୀମାନେ କାର୍ଯ୍ୟକ୍ରମଥି ଯୋଗ ଦେବାର କାର୍ଯ୍ୟସୂଚୀ ରହିଛି। କଟକର ଐତିହାସିକ ବାଲିଯାତ୍ରା ଆଏବା କାଲିଠାନୁ ମୂଲ ହେବା। ମୁଖ୍ୟମନ୍ତ୍ରୀ ମୋହନ ଚରଣ ମାଝୀ ଉଦ୍ଘାଟନୀ ଉତ୍ସବଥି ମୁଖ୍ୟ ଅତିଥି ଭାବେ ଯୋଗ ଦେବେ। ଐତିହ୍ୟ, କଳା, ସଂସ୍କୃତି, ମନୋରଞ୍ଜନ, ଖାଦ୍ୟ, ହସ୍ତଶିଳ୍ପ, ବ୍ୟବସାୟ ଆଉ ବାଣିଜ୍ୟର ଇ ଉତ୍ସବକେ ମୁଖ୍ୟମନ୍ତ୍ରୀ ଆନୁଷ୍ଠାନିକ ଭାବେ ଶୁଭାରମ୍ଭ କରବେ। ଭାରତନ ଅବସ୍ଥାପିତ ଇଣ୍ଡୋନେସିଆର ରାଷ୍ଟ୍ରଦୂତ ସୁଶ୍ରୀ ଇନା ଏଚ୍ କୃଷ୍ଣମୂର୍ତ୍ତି ଇ ବଛର ବାଲିଯାତ୍ରାଥି ସମ୍ମାନିତ ଅତିଥି ଭାବେ ଯୋଗ ଦେବେ। 8 ଦିନ ଧରିକିରି ହେବାରକେ ଥିବା ଇ ମହୋତ୍ସବଥି ଦେଶ ବିଦେଶନୁ ପର୍ଯ୍ୟଟକମାନକର ଭିଡ଼ ଜମସି। ଓଡ଼ିଶା ରାଜ୍ୟ ପଣ୍ୟାଗାର ନିଗମ ତରଫୁ ଆଏଜ୍ ରାଜ୍ୟ ସରକାରଙ୍କୁ 2021-22 ଆର୍ଥିକ ବଛରର 3 କୋଟି 40 ଲାଖନୁ ଅଧିକା ଟଙ୍କା ଲାଭାଂଶ ଦିଆଯାଇଛି। ମୁଖ୍ୟ ଶାସନ ସଚିବ ମନୋଜ ଆହୁଜାଙ୍କୁ ସମବାୟ ବିଭାଗ କମିଶନର ଆଉ ଶାସନ ସଚିବ ରାଜେଶ ପ୍ରଭାକର ପାଟିଲ ଆଉ ନିଗମର ପରିଚାଳନା ନିର୍ଦ୍ଦେଶକ ମିହିର ପ୍ରସାଦ ମହାନ୍ତି ଇ ଲାଭାଂଶ ଦେଇଛନ୍। ସୂଚନା ଅନୁସାରେ 2021-22 ଆର୍ଥିକ ବଛରେ ନିଗମର ମୋଟ ଲାଭାଂଶ 22 କୋଟି 70 ଲାଖ 96 ହଜାର ଟଙ୍କା ଥିଲା। ତାର 30% ହିସାବେ ଡିଭିଡେଣ୍ଡ ଟଙ୍କା 6 କୋଟି 41 ଲାଖ ଟଙ୍କାକେ କେନ୍ଦ୍ର ଆଉ ରାଜ୍ୟ ସରକାରଙ୍କୁ ଦିଆଯାଇଛି। ଆପଣମାନେ ଖବର ଶୁନୁଛନ୍ ଆକାଶବାଣୀ ସମ୍ବଲପୁର କେନ୍ଦ୍ରନୁ। ପୁରୀ ଶ୍ରୀମନ୍ଦିରନ କାର୍ତ୍ତିକ ମାସର ଉଜଲ ପଖର ଚତୁର୍ଦ୍ଦଶୀ ତିଥି ଅବସରେ ଆଏଜ୍ ମହାପ୍ରଭୁମାନେ ଲକ୍ଷ୍ମୀ ନୃସିଂହ ବେଶଥି ଦର୍ଶନ ଦେଉଛନ୍। ଆଏଜ୍ ମହାପ୍ରଭୁମାନେ ଭିନ୍ ଭିନ୍ ସୁନା ଅଳଙ୍କାର ପିନ୍ଧିକିରି ଅବକାଶ ନୀତି ଉତରୁ ଲକ୍ଷ୍ମୀ ନୃସିଂହ ବେଶଥି ଦର୍ଶନ ଦେସନ୍। ନୃସିଂହ ଦେବଙ୍କର ଆଏଜ୍ ଆବିର୍ଭାବ ଦିବସ ହେଇଥିବାନୁ ଶ୍ରୀମନ୍ଦିରନ ମହାପ୍ରଭୁମାନଙ୍କର ଇ ଦୁର୍ଲଭ ବେଶ ଦର୍ଶନର ସ୍ୱତନ୍ତ୍ରତା ରହିଛେ। ଆଏବା କାଲି କାର୍ତ୍ତିକ ପୁନି ଅବସରେ ମହାପ୍ରଭୁମାନେ ରାଜରାଜେଶ୍ୱର ଆଉ ସୁନାବେଶଥି ଦର୍ଶନ ଦେବେ। କାର୍ତ୍ତିକ ପୁନି ଆଉ ଡଙ୍ଗା ଉହ୍ଲାବାର ଲାଗି ପୁରୀନ ଆଏଜଠାନୁ ଭକ୍ତମାନେ ଭକ୍ତମାନଙ୍କର ଜବର ଭିଡ଼ ଲାଗି ରହିଛେ। ଇତାକେ ନଜରଥି ରଖିକିରି ପୁଲିସ ତରଫୁ ପୁରୀ ଶ୍ରୀମନ୍ଦିର ସହିତେ ମହୋଦଧି ଆଉ ଭିନ୍ ଭିନ୍ ପୁଷ୍କରିଣୀନ ବହୁତଟେ ପୁଲିସ ଫୋର୍ସ ମୁତୟନ କରାଯାଇଛେ ବୋଲି ଆରକ୍ଷୀ ଅଧୀକ୍ଷକ ପ୍ରତୀକ ସିଂ ସୂଚନା ଦେଇଛନ୍। କାର୍ତ୍ତିକ ପୁନେଇ ଲାଗି ପଶ୍ଚିମ ଓଡ଼ିଶାର ଗାଁନୁ ସହର ତକ୍ ଆଧ୍ୟାତ୍ମିକ ପରିବେଶ ସୃଷ୍ଟି ହେଇଛେ। ସୁବର୍ଣ୍ଣପୁର ଜିଲ୍ଲାର ପାତାଳୀ ଶ୍ରୀକ୍ଷେତ୍ରନ ଭିଲ୍ ପୁରୀ ଶ୍ରୀମନ୍ଦିର ନୀତିକାନ୍ତି ଅନୁସାରେ ମହାପ୍ରଭୁମାନଙ୍କର ବେଶ ଆଉ ନୀତି କରାଯାଇଛେ। ମହାପ୍ରଭୁମାନଙ୍କୁ ଆଏଜ୍ ଲକ୍ଷ୍ମୀ ନୃସିଂହ ବେଶଥି ସଜାଯାଇଛେ। ଇତାକେ ଡାଳିକିଆ ବୋଲି ଭିଲ୍ କୁହାଯାଏସି। ଆଏଜ୍ ପହପହନୁ ଅବକାଶ ଆଉ ସକାଳ ଧୂପ ନୀତି ଉତରୁ ମହାପ୍ରଭୁମାନଙ୍କୁ ବେଶ କରାଯାଇଥିଲା। ଆଏବା କାଏଲ୍ ରାଜରାଜେଶ୍ୱର ବେଶଥି ମହାପ୍ରଭୁମାନେ ଦର୍ଶନ ଦେବେ। ଯୁକ୍ତ ଦୁଇ ଏକ୍ସ ରେଗୁଲାର ପରୀକ୍ଷା ଫର୍ମ ଫିଲ୍ଅପ୍ ସମିଆକେ ଉଚ୍ଚ ମାଧ୍ୟମିକ ଶିକ୍ଷା ପରିଷଦ ତରଫୁ ବଢ଼ାଯାଇଛେ। ପରିଷଦର ବିଜ୍ଞପ୍ତି ଅନୁସାରେ ବିନା ଜରିମାନାଥି ଫର୍ମ ଫିଲ୍ଅପ୍ ସମିଆ ଆଏବା 11 ତାରିଖ ତକ୍ ବଢ଼ାଯାଇଛେ। 200 ଟଙ୍କା ଜରିମାନା ସହିତ 13 ତାରିଖନୁ 18 ତାରିଖ ଭିତରେ ଛାତ୍ରଛାତ୍ରୀ ଫର୍ମ ଫିଲ୍ଅପ୍ କରିପାରବେ। ନଭେମ୍ବର 19ନୁ 21 ତାରିଖ ଭିତରେ 600 ଟଙ୍କା ଜରିମାନା ଦେଇକରି ଫର୍ମ ଫିଲ୍ଅପ୍ କରିପାରବେ ବୋଲି ବିଜ୍ଞପ୍ତିଥି କୁହାଯାଇଛେ। ରାଏଜ୍ରେ କେତେ ଝନ୍ ସମଲିଙ୍ଗୀମାନକୁ ଶିକ୍ଷା ଆଉ ସ୍ୱାସ୍ଥ୍ୟ ସେବା ଯୋଗେଇ ଦିଆଯାଇଛେ, ସେ ବାବଦେ ତଥ୍ୟ ଦେବାର୍କେ ରାଜ୍ୟ ସାମାଜିକ ସୁରକ୍ଷା ଆଉ ଭିନ୍ନକ୍ଷମ ସଶକ୍ତିକରଣ ବିଭାଗ ତରଫୁ ସବୁ ଜିଲ୍ଲା ଶାଖାମାନକୁ ଚିଠି କରାଯାଇଛେ। କେନ୍ ଜିଲ୍ଲାନ କେତେ ସମଲିଙ୍ଗୀଙ୍କୁ ଇ ସୁବିଧା ଯୋଗେଇ ଦିଆଯାଇଛେ, ସେ ବାବଦେ ତୁର୍ତି ପୂର୍ଣ୍ଣାଙ୍ଗ ତଥ୍ୟ ଦେବାର୍କେ ବିଭାଗର ସଚିବ ସୋନିଆ ବେହେରା ଜିଲ୍ଲାମାନକୁ ନିର୍ଦ୍ଦେଶ ଦେଇଛନ୍। ନୂଆପଡ଼ା ବିଧାନସଭା ଉପନିର୍ବାଚନକେ ଆଉ 7 ଦିନ ବାକି ଥିବାର ବେଲକେ ତିନି ମୁଖିଆ ରାଜନୈତିକ ଦଲ ସହିତ ଅଲଗା ଦଲ ଆଉ ସ୍ୱାଧୀନ ପ୍ରାର୍ଥୀମାନଙ୍କର ତରଫୁ ଜୋରଦାର ପ୍ରଚାର ଚାଲିଛେ। ଭାରତୀୟ ଜନତା ପାର୍ଟିର ପ୍ରାର୍ଥୀ ଜୟ ଢୋଲକିଆ ଆଏଜ୍ କୋମନା ବ୍ଲକର ଜଟଗଡ଼, ଭୋଇପାଲି, ଶକୁଳିମୁଣ୍ଡି, ଟିକରପଡ଼ା ପଞ୍ଚାୟତନ ନିର୍ବାଚନ ପ୍ରଚାର କରିଛନ୍। ବିଜୁ ଜନତା ଦଲର ପ୍ରାର୍ଥୀ ସ୍ନେହାଙ୍ଗିନୀ ଛୁରିଆ ଆଏଜ୍ ନୂଆପଡ଼ା 9 ନମ୍ବର ଜିଲ୍ଲା ପରିଷଦ ଜୋନ୍ର କୁଲିଆବନ୍ଧା, ଭନପୁର, ବିରୋମାଲ, ଜାମପାଣି ଆର୍ ଗୋଡ଼ଫୁଲା ଠାନେ ଦଲର ବରିଷ୍ଠ ନେତାମାନଙ୍କର ସାଙ୍ଗେ ପ୍ରଚାର କରିଛନ୍। ସେନ୍ତା କଂଗ୍ରେସ ପ୍ରାର୍ଥୀ ଘାସିରାମ ମାଝୀ କୋମନା ବ୍ଲକର ଟିକରପଦା ସହିତ ଭିନ୍ ଭିନ୍ ଜାଗାନ ପ୍ରଚାର କରିଛନ୍। ନୂଆପଡ଼ା ବିଧାନସଭା ଉପନିର୍ବାଚନଥି ନିୟୋଜିତ ଥିବା କର୍ମଚାରୀ ଆଉ ଯବାନମାନଙ୍କର ସ୍ୱାସ୍ଥ୍ୟ ସେବାକେ ସୁନିଶ୍ଚିତ କରବାର୍କେ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀ ନୂଆପଡ଼ା ଜିଲ୍ଲାପାଲ ଆଉ ଜିଲ୍ଲା ନିର୍ବାଚନ ଅଧିକାରୀଙ୍କୁ ନିର୍ଦ୍ଦେଶ ଦେଇଛନ୍। ଖାସ୍ କରି ସାପଚବାତ, ହୃଦଘାତ, ଦୁର୍ଘଟଣା କି ଅଲଗା କେନ୍ସି ଜରୁରୀ ସ୍ଥିତି ବେଲକେ ନିୟୋଜିତ କର୍ମଚାରୀମାନକୁ ତୁର୍ତି ସ୍ୱାସ୍ଥ୍ୟ ସେବା ଯୋଗେଇ ଦେବାର୍କେ ନିର୍ଦ୍ଦେଶ ଦିଆଯାଇଛେ। ଦରକାର ପଡ଼ଲେ ସେମାନକୁ ଓଡ଼ିଶା କି ରାୟପୁରର କେନ୍ସି ଭିଲ୍ ସରକାରୀ ଆଉ ବେସରକାରୀ ଡାକ୍ତରଖାନାନୁ ଚିକିତ୍ସା ବ୍ୟବସ୍ଥା ଯୋଗେଇ ଦେବାର୍କେ ରାଜ୍ୟ ନିର୍ବାଚନ ଅଧିକାରୀଙ୍କର ତରଫୁ ନିର୍ଦ୍ଦେଶ ଦିଆଯାଇଛେ। ଗଙ୍ଗା ନଦୀର ସାଂସ୍କୃତିକ, ଐତିହାସିକ ଆଉ ଅର୍ଥନୈତିକ ମହତ୍ତ୍ୱକେ ନଜରଥି ରଖିକିରି 2008 ମସିହା ନଭେମ୍ବର 4 ତାରିଖ ଦିନ ଭାରତ ସରକାରଙ୍କ ତରଫୁ ଗଙ୍ଗା ନଦୀକେ ଜାତୀୟ ନଦୀର ମାନ୍ୟତା ଦିଆଯାଇଥିଲା। ଗଙ୍ଗା ନଦୀର ସୁରକ୍ଷା ଲାଗି ତିଆର ହେଇଥିବା ଗଙ୍ଗା ଆକ୍ସନ ପ୍ଲାନ୍‌ର ଲକ୍ଷ୍ୟ ହାସଲ କରବାର୍ ଲାଗି ସେତେବେଲର ପ୍ରଧାନମନ୍ତ୍ରୀ ଡକ୍ଟର ମନମୋହନ ସିଂ ଇ ଘୋଷଣା କରିଥିଲେ। କୋଟି କୋଟି ହିନ୍ଦୁଙ୍କର ସାଂସ୍କୃତିକ ଆଉ ଧାର୍ମିକ ମହତ୍ତ୍ୱକେ ନଜରଥି ରଖିକିରି ଗଙ୍ଗା ନଦୀର ସୁରକ୍ଷା କରବାର୍ ଲକ୍ଷ୍ୟ ନେଇକିରି ଇ ଘୋଷଣା କରାଯାଇଥିଲା। ସେହି ଦିନଠାନୁ ଫି ବଛର ଆଝିରର ଦିନକେ ଗଙ୍ଗା ଦିବସ ଭାବେ ପାଲନ କରାଯାଉଛେ। ଦେବଗଡ଼ ଆଦର୍ଶ ସ୍ନାତକ ମହାବିଦ୍ୟାଲୟର ଆଭ୍ୟନ୍ତରୀଣ ଅଭିଯୋଗ କମିଟି ଆଉ ଶକ୍ତିଶ୍ରୀ ସେଲ୍ ତରଫୁ କଲେଜ ପରିସରନ ଛାତ୍ରୀମାନଙ୍କର ସୁରକ୍ଷାକେ ନେଇକିରି ଗୁଟେ ଆଲୋଚନା ଚକ୍ର ହେଇଯାଇଛେ। କାର୍ଯ୍ୟକ୍ରମଥି ଅତିରିକ୍ତ ଜିଲ୍ଲାପାଲ ରେବେକା ବିଲୁଙ୍ଗ ଯୋଗ ଦେଇକିରି ନାରୀ ସୁରକ୍ଷା ଲାଗି ସରକାରଙ୍କ ତରଫୁ କରାଯାଇଥିବା ଭିନ୍ ଭିନ୍ ଯୋଜନା ଆଉ ଆଇନ ବାବଦେ ବୁଝେଇଥିଲେ। ଦେବଗଡ଼ ଜିଲ୍ଲା ଢୋଲପଡ଼ା ପଞ୍ଚାୟତନ ମୁଖ୍ୟମନ୍ତ୍ରୀ ଜନଜାତି ଜୀବିକା ମିଶନ କାର୍ଯ୍ୟକ୍ରମ ଜରିଏ ରବି ଚାଷ ଲାଗି ଉନ୍ନତ ବିହନ, ଜୈବିକ ସାର, ଅଣୁସାର ଆଉ କୀଟନାଶକ ବଣ୍ଟା କାର୍ଯ୍ୟକ୍ରମ ହେଇଯାଇଛେ। ଜିଲ୍ଲାପାଲ କବୀନ୍ଦ୍ର କୁମାର ସାହୁ ମୁଖ୍ୟ ଅତିଥି ଭାବେ ଯୋଗ ଦେଇକରି ମିଶନ ଜରିଏ ଚାଷୀମାନେ ପାଉଥିବା ଲାଭ ବାବଦେ ଆଲୋଚନା କରିଥିଲେ। କୃଷି ଅଧିକାରୀମାନେ ରବି ଚାଷ ଲାଗି ସୁରସୋ, ସୂର୍ଯ୍ୟମୁଖୀ ଚାଷ ପ୍ରଣାଳୀର ବିହନ ଆଉ ସାର ପ୍ରୟୋଗ ବାବଦେ ଚାଷୀମାନଙ୍କୁ ସୂଚନା ଦେଇଥିଲେ। ପାଣିପାଗ। ରାଜ୍ୟର ସବୁ ଜାଗାନ ଆଏବା 24 ଘଣ୍ଟା ଭିତରେ ପାଗ ସୁଖା ରହେବା। ଆଏବା ଦିନେ ଦୁଇ ଦିନ ଭିତରେ ରାତିର ତାପମାତ୍ରା 2ନୁ 3 ଡିଗ୍ରୀ ତକ୍ କମିପାରେ। ଆଏବା 6-7 ଦିନ ତକ୍ ପାଗ ଏନ୍ତା ରହେବା ବୋଲି ଭୁବନେଶ୍ୱର ଆଞ୍ଚଳିକ ପାଣିପାଗ ବିଜ୍ଞାନ କେନ୍ଦ୍ର ତରଫୁ ଅନୁମାନ କରାଯାଇଛେ। ଆଏଜ୍ ସକାଲେ କଳାହାଣ୍ଡି, କୋରାପୁଟ, ସୁନ୍ଦରଗଡ଼ ଜିଲ୍ଲାର କେତେଟା ଜାଗାନ କୁହୁଡ଼ି ଦେଖାଦେଇଥିଲା। ରାଜ୍ୟର ଦକ୍ଷିଣ ଆଉ ଭିତରିଆ ଇଲାକାନ ଗୁଟେ କି ଦୁଇଟା ଜାଗାନ ସାମାନ୍ୟ ବର୍ଷା ହେଇଛେ ବୋଲି ପାଣିପାଗ କେନ୍ଦ୍ର ତରଫୁ ସୂଚନା ଦିଆଯାଇଛି। ଶେଷ ମୁଖିଆ ଖବର ଫେର୍ ଘାଏ। ରାଜ୍ୟର ଶିକ୍ଷାନୁଷ୍ଠାନମାନକେ ବନ୍ଦେ ମାତରମର 150 ବଛର ପୂର୍ତ୍ତି ପାଲନ ଅବସରେ ହେବା ଖାସ୍ କାର୍ଯ୍ୟକ୍ରମ। କଟକର ଐତିହାସିକ ବାଲିଯାତ୍ରା ଆଏବା କାଲିଠାନୁ ହେବା ମୂଲ, ଉଦ୍ଘାଟନ କରବେ ମୁଖ୍ୟମନ୍ତ୍ରୀ। ପୁରୀ ଶ୍ରୀମନ୍ଦିରନ ଲକ୍ଷ୍ମୀ ନୃସିଂହ ବେଶଥି ଦର୍ଶନ ଦେଲେ ମହାପ୍ରଭୁ। କାର୍ତ୍ତିକ ପୁନେଇ ଲାଗି ସାରା ରାଜ୍ୟେ ଉଷ୍ନାକି। ଆଉର୍ ନୂଆପଡ଼ା ବିଧାନସଭା ଉପନିର୍ବାଚନ ଥି ନିୟୋଜିତ କର୍ମଚାରୀମାନଙ୍କର ସ୍ୱାସ୍ଥ୍ୟ ସେବା ସୁନିଶ୍ଚିତ କରବାର୍‌କେ ରାଜ୍ୟ ମୁଖ୍ୟ ନିର୍ବାଚନ ଅଧିକାରୀଙ୍କର ନିର୍ଦ୍ଦେଶ। ଆଜିର୍ ଆଞ୍ଚଲିକ ଖବର ଇନ ଶେଷ ହେଲା। ଜୁହାର।